ତ ହେଲୋ ଗାଇସ୍, କେନ୍ତା ଅଛ? ଆଶା କରୁଛେଁ ସବୁ ଭଲ୍ ଥିବ। ତ ଦେଖି ପାରୁଥିବ, ଆଜି ମୁଇଁ ଯାଉଛେଁ ଆଉ ଗୁଟେ ଖେତ୍କେ, ଯେନ୍ ଖେତ୍କି ଦୁଇଟା ଡଙ୍ଗର ମଝାମଝି ଚାଷ୍ କରାହେଇଛେ। ତ ଚାଲ ଯିମା, ଦେଖମା କେନ୍ତା କେନ୍ତା ଚାଷ୍ କରିଛ। ତ ଚାଲ। ତ ଦେଖି ପାରୁଥିବ, ଇଟା କପା କରାହେଇଛେ। ତ କେନ୍ତା ଦିଶୁଛେ ଦେଖି ପାରୁଥିବ। ତ ଗାଇସ୍, ଇଟା ଗୁଟେ ଡଙ୍ଗର ଦେଖି ପାରୁଥିବ, ଆର୍ ଇଆଡ଼କେ ଅଛେ ପରମ୍ ଡଙ୍ଗର। ଦୁଇଟା ଡଙ୍ଗର ମଝାମଝିଟା ଚାଷ୍ କରାହେଇଛେ। ତ କେନ୍ତା କରାହେଇଛେ ଦେଖି ପାରୁଥିବ, ଆମ୍ବ ଗଛ୍ ମାନେ ସବୁ ଲଗା ହେଇଛେ, ପୁରା ମସ୍ତ। ତ ଏଇନା ଆମ୍ ବଗିଚା ଗୁଟେ ଅଛେ, ଦେଖିଯିମା। ତ ଦେଖି ପାରୁଥିବ, ଏଟା ମିର୍ଚା ଗଛ୍। ଡବଲ ହୁଡ଼ା କରାହଉଛେ ଏଟା, ଗୁଟେ ହୁଡ଼ା କଲେ ନାଇଁ ପାରି ଦଉଛତ୍ ଲଟାର୍ ଲାଗି। ତ ଦେଖି ପାରୁଥିବ, ଅଧା ଲଟା ଅଧା ମାଟିଆ ଦିଶୁଛେ। ତ ଏଇଟା ହୁଡ଼ା କରୁଛତ୍, ଅଧା କରିଛତ୍। ତ ଏବେ ଯିମା ଚାଲ ଆମ୍ ବଗିଚା ଆଡ଼କେ। ବଡ଼ ଆମ୍ ବଗିଚା ଗୁଟେ ଅଛେ ଏ ପାଖେ, ତ ଚାଲ ଯିମା ସେନିକେ। ତ ଗାଇସ୍, ଦେଖି ପାରୁଥିବ, ଏଇଟା ସେ ଆମ୍ ବଗିଚା, ଆମ୍ ଗଛ୍ କେଡ଼େ କେଡ଼େ ହେଇଛେ ଦେଖି ପାରୁଥିବ। ତ ଏନେ ଗେଟ୍ ଗୁଟେ ବି ବଡ଼ଟା ଲାଗିଛେ, ଭିତରକେ ତ ଏଣ୍ଟ୍ରି ନାଇଁ ନା। ତ ଚାଲ ଇନୁ ଏକା ଦେଖମା ନେ କେନ୍ତା ଅଛେ କାଣା। ତ ଗାଇସ୍, ଦେଖି ପାରୁଥିବ, ଗେଟ୍ ଦିଆ ହେଇଛେ। ତ ଆମ୍ ଗଛ୍ ଦେଖି ପାରୁଥିବ କେଡ଼େ କେଡ଼େ ହେଇଛେ। ତ ଏନେ ଘର୍ ଗୁଟେ ବନା ହେଇଛେ। ତ ଦେଖି ପାରୁଥିବ, ତ ଏଇଟା ଲାଇନ୍ ଖୁଟା ବି ଯାଇଛେ, ଏନେ ବୋରୱେଲ୍ ଗୁଟେ ଗୁଡ଼ା ହେଇଛେ, ତ ବୋରୱେଲ୍‌କେ ବି ଯିମା। ତ ଚାଲ ଆର୍ ଆଗକେ ଯିମା, ଆର୍ ଚାଷ୍ ମାନେ କରିଛ ସେଟା ଦେଖମା। ତ ଏଇଟା ଦେଖି ପାରୁଥିବ, ହାତୀ ଆସିଥିଲେ ଗଲା ବର୍ଷ, ତ ଏଇଟା ମାଡ଼ି ଦେଇଛତ୍, ବାଡ଼ା ପୁରା ଭାଙ୍ଗି ଯାଇଛେ। ତ ଦେଖି ପାରୁଥିବ। ତ ଚାଲ ଯିମା ଆର୍ ଗୁଟେ ବାରିକେ। ତ ଗାଇସ୍, ଦେଖି ପାରୁଥିବ, ପହଞ୍ଚି ଆସିନି ଆର୍ ଗୁଟେ ବାରିକେ। ତ ଏଇଟା ବାଇଗନ୍ ଗଛ୍ ଜଗା ହେଇଛେ, ଦେଖି ପାରୁଥିବ, ଇନା ବି ଲଟା ହେଇଛେ, ଏଇଟା ବି ଏନ୍ତା ଡବଲ ହୁଡ଼ା ଦେବେ ମିର୍ଚା ସରଲେ। ତ ଦେଖି ପାରୁଥିବ, ବାଇଗନ୍ କେତେ ଜଗା ହେଇଛେ ପୁରା। ତ ଦେଖି ପାରୁଥିବ, ଏଇଟା ଆସିଛେ ବୋରୱେଲ୍ ନୁ, ଯେନ୍ଟା କି ସାହି ଭିତରେ ଅଛେ। ଚାଲ ଦେଖମା। ତ ଦେଖି ପାରୁଥିବ, ସେଇ ଲାଇନ୍ ଖୁଟା ଦିଶୁଛେ, ପାଖେ ଅଛେ ବୋରୱେଲ୍। ତ ଚାଲ ଯିମା ଏଛେନ୍ ଆର୍ ଗୁଟେ ବାରିକେ। ତ ଗାଇସ୍, ଦେଖି ପାରୁଥିବ, ମୁଇଁ ପହଞ୍ଚୁଛେଁ ନେ। ତ ଏଇଟା ହଉଛେ କର୍ଲା ବାର୍, ଯେନ୍ଟା କି କେନ୍ତା ରାଞ୍ଜ ଦିଆ ହେଇଛେ ଆର୍ କରା ହେଇଛେ, ଦେଖି ପାରୁଥିବ, ପୁରା ମସ୍ତ ହେଇଛେ। ତ କର୍ଲା ବି ଫଲିଛେ। ତ ଦେଖି ପାରୁଥିବ, ଜାଲର ନେଟ୍ ଦେଇକିନା ଏଇଟା ସବୁ ଡିର୍‌କେ ଚଘା ହେଇଛେ। ତ ଦେଖି ପାରୁଥିବ କେନ୍ତା ହେଇଛେ ଚାଷ୍। 10-15 ନାଲି ଭଳିଆ କରାହେଇଛେ ଏଇଟା। ଆରୁ ଫଲୁଛେ ବି ଧୁମ୍। ତ ଦେଖି ପାରୁଥିବ କେନ୍ତା ଫଲିଛେ ଯେ ପୁରା ଖତରା ଦିଶୁଛେ। ଏଟା ଅଛି କର୍ଲା। ଗାଇସ୍, ଦେଖି ପାରୁଥିବ ଫଲ୍‌ର ସାଇଜ୍ କେଡ଼େ କେଡ଼େ ଅଛେ, ପୁରା ବଡ଼ ବଡ଼ ଅଛେ। ତ ଏଇଟା ବଡ଼ କର୍ଲା, ଆଉ ଗୁଟେ ଅଛେ ସାନ କର୍ଲା ବି। ତ ଦେଖି ପାରୁଥିବ କେନ୍ତା ଫଲା ଫଲିଛେ, ପୁରା ଖୋବଟେ ଗୁଲେ ଗୁଲେ ହେଇଛେ ସବୁ। ତ ଏଇଟା ମୁଇଁ ପଲେଇ ଆସିନି ଜହ୍ନି ବାରିକେ। ତ ଦେଖି ପାରୁଥିବ ଜହ୍ନି କେନ୍ତା ଜଗା ହେଇଛେ ଆର୍ କେନ୍ତା ରାଞ୍ଜ ଦେଇକି ଫଲୁଛେ, ଫୁଲ୍ କେନ୍ତା ଫୁଟିଛେ ଦେଖି ପାରୁଥିବ। ତ ଫଲ୍ ବି ଆସୁଛେ। ତ ଫଲ୍‌ର ସାଇଜ୍ ଚାଲ ଦେଖମା। ତ ଦେଖି ପାରୁଥିବ, ଏବେ କଷି ହେଇଛେ ଏଇଟା। ବଡ଼ ବଡ଼ଟା ତ ନାଇଁ ଦିଶବାର୍, ତୁଲଲେ ନାଇଁ କେଞ୍ଜି ପାରେ। ତ ଦେଖି ପାରୁଥିବ, ଗୁଟେ ଗୁଟେ ଅଛେ ଯେନ୍ଟା ଏଠି କଷି ହେଇଛେ ଆର୍ ଫୁଲ୍ ପୁରା ଭରପୁର ଆସୁଛେ। ତ ଦେଖି ପାରୁଥିବ, ଏଇଟା ହେଲା ଜହ୍ନି ଚାଷ୍। ତ ଗାଇସ୍, ଏଇଟା ଦେଖି ପାରୁଥିବ, ପହ୍ଲା ପକେଇଛତ୍, ଏଇଟା ସବୁ ରୁଇବେ ମଡ଼େଇକିନା, ଯେତେ କରିଛତ୍ ଚାଷ୍ ମାନେ ଏଇନା। ତ ମୁଇଁ ଏଇଟା ପଲେଇ ଆସିନି ବୋରିଂ ପାଖକେ, ଦେଖି ପାରୁଥିବ। ତ ଏଇନେ ବୋରୱେଲଟେ ଅଛେ ଏଇଟା। ଗାଇସ୍, ତ ଦେଖି ପାରୁଥିବ, ଇଟା ହଉଛେ ହାତୀ ଭାଙ୍ଗି ଦେଇଥିଲେ, ତ ସେଥିର୍ ଲାଗି ଏନ୍ତା ହେଇଯାଇଛେ। ପୁରା ଫାଲେ ନିକଲି ଯାଇଛେ କେସିଂର। ତ ଦେଖି ପାରୁଥିବ ଇନର୍ ଭିଉ କେନ୍ତା ଦିଶଛେ ପୁରା ପହ୍ଲାର୍ ଲାଗି। ତ ଏବେ ଯିମା ଚାଲ ଜୋର୍ ଆଡ଼କେ। ତ ଦେଖି ପାରୁଥିବ ଯାଉଛେଁ ଇଟା, ତ ଚାଲ ଯିମା। ତ ଦେଖି ପାରୁଥିବ ଲହପଟ୍ କେନ୍ତା ପୁରା ଲମିଛେ କେତେ କେତେ ଡେଙ୍ଗ୍। ତ ଗାଇସ୍, ଦେଖି ପାରୁଥିବ ପହଞ୍ଚି ଗନି ଜୋର୍ ଖଣିକେ ପୁରା ଇଟା। ତ ଏନେ ନଡ଼ିଆ ଗଛ ଗୁଟେ ବି ଅଛେ, ଦେଖି ପାରୁଥିବ। ତ ଏନେ ହଲ୍ଦି, ସାରୁ ଆର୍ ଗୁଟେ କାଣା ଯେ ଜଗେଇଛତ୍। ତ ଦେଖମା। ତ ଦେଖି ପାରୁଥିବ ଇଟା ହଲ୍ଦି, ଇଟା ସାରୁ, ଆର୍ ଇଟା ଗୁଟେ କାଏଁ ଫଲ୍ ଯେ ଜାନି ନି ହେବା। ତ ଦେଖି ପାରୁଥିବ ଡିଟେ ଲମିଛେ ଆର୍ ଫଲ୍ ଗୁଟେ ବି ଫଲିଛେ। ତ ଚାଲ ଦେଖାମି ଫଲ୍ କେଡ଼େ ଅଛେ ଯେ। ଇଟା କାଏଁ ଫଲ୍ ଯେ ତ ଚିହ୍ନି ନି ପାରନି, ବାକି ଫଲିଛେ। ତ ଗାଇସ୍, ଚାଲ ଯିମା ଏବେ ଚେକ୍ ଡ୍ୟାମ୍। ଇଟା ଗୁଟେ ଚେକ୍ ଡ୍ୟାମ୍ ବନ୍ଧା ହେଇଛେ, ତ ଯିମା ଚାଲ ସେନକେ ଦେଖି। ତ ଚାଲ ଯିମା। ତ ଦେଖି ପାରୁଥିବ ଇଟା ଚେକ୍ ଡ୍ୟାମ୍ ବନ୍ଧା ହେଇଛେ। ତ ଗାଇସ୍, ଇନ ଉତରିବାର୍ ଲାଗି ପହଞ୍ଚ ବି କରାହେଇଛେ। ତ ଚାଲ ଉତରିମା। ତ ଦେଖି ପାରୁଥିବ ଇଟା ହଉଛେ ଚେକ୍ ଡ୍ୟାମ୍। ତ ଚାଲ ଯିମା, ଇଆଡ଼କେ ଚୁଆଁ ଗୁଟେ ଅଛେ, ଦେଖମା। ତ ଚାଲ କିଞ୍ଜି କରି ଯିବାର୍ ପଡ଼ବା। ତ ଦେଖି ପାରୁଥିବ ଇନେ ଚୁଆଁ ଗୁଟେ ବି ଅଛେ କେଡ଼େଟା, ଯେନ୍ଟା କି ଥିବା 15-16 ଫୁଟ ଉପରେ ଥିବା। ଆଘର୍ ଚୁଆଁଟେ ଏଇଟା ପୁରା। ତ ଦେଖି ପାରୁଥିବ ଇନେ ନଡ଼ିଆ ଗଛଟେ ବି ଅଛେ, ଯେନ୍ଟା କି ବଢ଼ି ନାଇଁ ପାରବାର୍ କେଞ୍ଜେ, ଛୋଟ୍ ହେଇଛେ। ତ ଗାଇସ୍, ଇଟା ମୁଇଁ ଆସିନି ଆର୍ ଗୁଟେ ବଡ଼ ଆମ୍ ବଗିଚାକେ। ତ ଚାଲ ଦେଖମା, ଭିତରକେ ଯିମା ଆରୁ। ତ ଦେଖି ପାରୁଥିବ ଇଟା ହଉଛେ ପଲମ ଡଙ୍ଗରର ତଲ୍ ପୁରା। ସବୁଆଡ଼େ ପଲମ ଡଙ୍ଗରର ତଲ୍ ଅଛେ ନା, ଯେତେ ଏରିଆ ଅଛେ। ତ ଦେଖି ପାରୁଥିବ ଇଟା ବଡ଼ ବଡ଼ ଆମ୍ ଗଛ ହେଇଛେ ପୁରା। ତ ଏନେ ପିଙ୍କ ସେଟ୍ ମାନେ ସବୁ ପଡ଼ିଛେ। ତ ଦେଖି ପାରୁଥିବ କେଡ଼େ କେଡ଼େ ଆମ୍ ଗଛ ଯେ, ଆମ୍ ଆଇସି ପୁରା ଟ୍ରିପ୍ ଟ୍ରିପ୍ କରି ଦୁହରା ସତିନଟା। ତ ଦେଖି ପାରୁଥିବ ଆଗକେ ଗୁଡ଼ା ଗୁଟେ ବନା ହେଇଛେ, ଯେନେ କି ଏନେକେ ଆସିଲେ ରୁହା ରୁହି କରସତ୍। ତ ଚାଲ ଯିମା ପାଖକେ। ତ ଗାଇସ୍, ଦେଖି ପାରୁଥିବ ମୁଇଁ ଆସିଗନି ଏଟା ପୁରା ପାଖକେ। ତ ଏଇନେ ପୁରା ଦେଖି ପାରୁଥିବ କେନ୍ତା ଗୁଡ଼ା ବନା ହେଇଛେ ପୁରା ମସ୍ତ କିନା। ବର୍ଷା ବର୍ଷି ହେଲେ ନୁକବାର୍ ଲାଗି ଏନେ ତ କେନେ ଜାଗା ନିନ ହେଲେ। ତ ଦେଖି ପାରୁଥିବ ଏନେ ବାଇଗନ୍ ଜଗା ହେଇଛେ, ଆର୍ ଇଟା ଉଷ ପତର୍ ଝିଟବାର୍ ଲାଗି ଖରା ମାସେ ପାଏନ୍ ନାଇଁ ଥି, ତ ସେଥିର୍ ଲାଗି ଚୁଆଁଟେ ବନା ହେଇଛେ ଛୋଟ୍ଟା ପଲିଥିନ୍ ଚୁଆଁ। ତ ଦେଖି ପାରୁଥିବ ଏଟା ବାଇଗନ୍ ବାଏର୍, କେଡ଼େ କେଡ଼େ ଗଛ୍ ଅଛେ ବାଇଗନ୍ ଗଛ୍। ସେତେବେଲେ ଦେଖନା ଛୋଟ୍ଟା, ଏବେ ଇଟା ବଡ଼ ବଡ଼ଟା ଯେନ୍ଟା କି ଫଲୁଛେ ଏବେ। ବର୍ତ୍ତମାନ ଫଲ୍ ସରି ଯାଇଛେ, ଫୁଲ୍ ଫୁଟବାର ଆରମ୍ଭ ହଉଛେ ଏବେ। ତ ଦେଖି ପାରୁଥିବ। ତ ଗାଇସ୍, ଆଜିର୍ ଭିଡ଼ିଓ କେନ୍ତା ଲାଗଲା ଆର୍ କେନ୍ ବାଏର୍ ଜଗିନା ଭଲ୍ ଲାଗଲା, ତ କମେଣ୍ଟ ଗୁଟେ କରବ। ତ ଆଜିର୍ ବ୍ଲଗ୍ ଏତେ, ଦେଖା ହେମା ଆର୍ ଗୁଟେ ବ୍ଲଗ୍ ନେ। ତବ ତକ୍ ଜୟ ହିନ୍ଦ, ଜୟ ଭାରତ। ସିନ୍ ଦେଖି ପାରୁଥିବ କି ମସ୍ତ ପୁରା। ତ ଚାଲ ଯିମା ଘରକେ। ତ ଦେଖି ପାରୁଥିବ, ଇଟା ହଉଛେ ଇ ବାଏର୍ର ମେନ୍ ଗେଟ୍। ତ କେନ୍ତା ଗେଟ୍ ଦେଖି ପାରୁଥିବ, ପୁରା ମସ୍ତ ହେଇଛେ। ତ ଚାଲ ଯିମା ଘରକେ।